ମୋର୍ ଖାନା। ପୁରୀ ଆର୍ ଗୁଟେ ନ ଥିଲା ଏଟା, ବଏଲେ ଇଟା ଗୁଟେ ବାସି ରୁଟି ଥିଲା, ବଏଲେ ମୁଇଁ ଖାଇଦେସି ବୋଇଲି। ଆଉ ସକାଲେ ପୁରୀ ବନେଇଥିଲି ଆର୍ ଗୁଟେ ଅଗଲିଛେ। ଆଉ ଇଟା ତ ଚନା ତରକାରୀରେ ମୁଇଁ ଇଟା ଦେଇଦେଇଛେଁ କଞ୍ଚା ମିର୍ଚା କୁଟକୁଟିକିରି କାଟିକିରି, ଆଉ ପିଆଜ୍ ବି ଆନିଛେଁ, ଇଟା ଦେଇଦେମି। ଭଲ୍ ଲାଗ୍ସି ଏନ୍ତି କଲେ ନାଇଁ କେଁ, ଖାଇଥିବେ କେଭେ କେଭେ ବଏଲେ, କରିଥିବେ ବଏଲେ ଭଲ୍ ଲାଗ୍ସି। ମିକ୍ସଚର୍ ଟିକେ ବି ଆନିଛେଁ ଯେ ମିକ୍ସଚର୍ଟା ଟିକେ ମକା ମାନେ ବେଶୀ ପଲେଇ ଆଏଲା, ଟିକେ ଦେମା, ବେଶୀ ନାଇଁ ତ। ଚନା ଚୁନି ଥିଲେ ଭଲ୍ ଲାଗ୍ସି। ରୁଟିରେ ଖାଏମି, ତାର୍ପରେ ମୁଇଁ ମୁଢ଼ିରେ ଇଟା ତରକାରୀକେ ପୁରା ସାନିକିରି ଖାଏମି, ହେନ୍ତି ନ ଖାଏସି ମୁଇଁ। ଗାଧିକିରି ମୁଢ଼ି ନାଇଁ ଖାନ୍ ବଲସନ୍ ଅଧା, ନାଇଁ ଖାନ୍ ଅଧା ତାମାନେ। ବାକି ଆମେ ତ ଖାଏସୁଁ, ମୂଲରୁ ଗାଧଲେ ବି ମୁଢ଼ି ଖାଏସୁଁ। କାଁ ହେଲା ଯେ କି ଜାନେ, ମୁଇଁ ନାଇଁ ଜାନି ବାକି। ବଏଲେ ସେଥିର୍ ଲାଗି ମିର୍ଚା ଟିକେ ଟିକେ ପଡ଼ିଥିଲେ ଭଲ୍ ଲାଗ୍ସି ନାଇଁ, ଟିକେ ଟିକେ ରାଗ୍ ରାଗ୍ କରୁଥିଲେ। ବଏଲେ ଏଟା ମୁଇଁ କଞ୍ଚା ମିର୍ଚା ଟିକେ, ମିର୍ଚା ବି ପୁରା ବହୁତ୍ ରାଗ୍ କରୁଛେ, ହେଥିର୍ ଲାଗି ନାଇଁ କେଁ ବେଶୀ ନାଇଁ ଆନି, ଟିକେ ଟିକେ ଦେଇଛେଁ। ଆଉ କେନ୍ତା ଲାଗ୍ବା ଯେ ଖାଏସି। ଇଟା ତ, ଇଟା ଲାଷ୍ଟ ପୁରୀଟା ଥିଲା କିନି, ବଏଲେ କିନି ପୁରା ତେଲ୍ କେତନି କେତେ ଅଛେ ଦେଖ, ହେଲେ ପୁରା ତେଲ୍ ବଜ୍ ବଜ୍ କରୁଛେ। ନାଇଁ ଖାଁ, ଥାଉ, ରୁଟିଟା ଖାଇଦେମି, ବାସି ରୁଟି।